ନମସ୍ତେ ପ୍ରତ୍ୟେକ ମା ମାନଙ୍କୁ। କାଲି ଆମେ କଥାବାର୍ତ୍ତା ହେଇଥିଲୁ, ଛୁଆ ଗର୍ଭରେ ରହିଲେ ଭାଙ୍ଗି ଯାଉଥିଲା ବାର ବାର, ଗର୍ଭପାତ ହଉଥିଲା ତାର ଉପରେ। ଆଉର୍ ଆଜି ଆମେ କଥାବାର୍ତ୍ତା ହଉଛୁଁ, ଜଣେ ମା ଛୁଆ ଜନ୍ମ କଲା ପରେ ଫୁଲ୍ ପଡ଼ବା କେନ୍ତି କରି। କେତେ ମା ମାନକେ ଫୁଲ୍ ପଡ଼ବାଟା ଲେଟ୍ ହେସି, ତ ନାଇଁ ଡକ୍ଟର ଖୁଜ, ନାଇଁ ସେ ମାକେ ଖୁଜ, ନାଇଁ ସେ ବୈଦ ଆଜ୍ଞାକେ ଖୁଜ, ଅନେକ କଥା ହେସି। ତ ଆପଣ କାଣା କରବେ, ଏଟା ହଉଛେ ପେଡ଼ି ପେଡ଼ିକା ମୂଲ, ପେଡ଼ି ପେଡ଼ିକା ଗଛ। ଏଇ ଗଛର ପାଖକେ ଯିବେ, ଆମେ କେତେ ଲୋକ ବଳା ବି ବୋଲସୁଁ, ଅତି ବଳା ବୋଲସୁଁ। ତ ଏଇ ଗଛକୁ ଯିବେ, ଆରେ ଗଛର ଚେର ଦେଖୁନ୍, ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଚେର କାଢ଼ବେ, ଫୁଲ୍ ପଡ଼ବାର୍ ଲାଗି ଚେର ହେଲା। ଏଟାକେ ଆପଣ ସେ ଯେନ୍ ମା ଛୁଆ ଜନ୍ମ କରିଥିବେ, ସେ ମାର ଅଧା ଚେର୍ ଖୁସାରେ ଖୁସି ଦେବେ, ଆଉ ଅଧା ଚେର୍କୁ ସେ ଚୁବେ ଚୁବେ ଖାଇଦେବେ। ଆଜ୍ଞା, ଅଧା ଘଣ୍ଟା ଘଣ୍ଟେ ଭିତରେ ଦେଖୁନ୍ ଫୁଲ୍ ପଡ଼ଲା। କେତେ ଶ୍ରଦ୍ଧା, କେତେ ଖୁସି। ଏଟାକେ ଭାଇମାନେ କାଁ କରୁଛନ୍? ଆମର କେତେ କେଚଡ଼ା ହଉଛେ ରେ, ଫିକି ଦିଅ, କାଟି ଦିଅ, ଆଙ୍କି ଦିଅ, ପୁଡ଼େଇ ଦିଅ। ବାଃ, ହଏ ହୋ ଭାଇ, ଏଟା ଏଡ଼େ ଏଡ଼େ ସୁନ୍ଦର ଜିନିଷ ଅଛି, ଆପଣମାନେ ପୁଡ଼େଇ ଦେବେ ବୋଲେ କେନ୍ତି କରାହେବା ପ୍ରଭୁ? ଏଟା ମା ମାନଙ୍କର କେତେ ଯେ ସାଙ୍ଗେ ସାଙ୍ଗେ କାମ କଲା, ଯେନ୍ଟା କି ଲକ୍ଷ ଟଙ୍କା ଖର୍ଚ୍ଚ କରିଥିଲେ ବି ଶୀଘ୍ର ଉପଶମ ନାଇଁ ହେଇଥିତା। ନିବେଦନ କରୁଛେଁ ପ୍ରତ୍ୟେକ ମା ମାନେ ଯେ ଏଟା ପେଡ଼ି ପେଡ଼ିକା ମୂଲ ବା ଆମେ ବଳା ବୋଲସୁଁ, ଅତି ବଳା ବୋଲସୁଁ। ତ ଇ ଚେର୍କେ ଯେନ୍ ମାର ଫୁଲ୍ ଯଦି ପଡ଼ବାଟା ଲେଟ୍ ହେଇଗଲା ବୋଇଲେ ସେ ମାର ନାଁରେ ଖିଚି ଦେବେ, ଖୁସାରେ ଖୁଚି ଦେବେ, ଟିକେ ଟିକେ ଚୁବେଇବା ଲାଗି ଦେବେ, ସେ ଚୁବେ ଚୁବେ ଖାଇବେ। ମା ଅଧା ଘଣ୍ଟା ଭିତରେ ଫୁଲ୍ ପଡ଼ଲା, ଆପଣମାନେ ଖୁସି, ଆଉ ଝିଅର ମା ବାପା ଖୁସି, ଝିଅର ବର ମଧ୍ୟ ଖୁସି, ଚିନ୍ତା ନାଇଁ ଲାଗେ। କେତେ ଖୁସିର ବିଷୟ। ନିବେଦନ କରୁଛେଁ ଯେ ଯେତେ ବି ଜଡ଼ିବୁଟି ଅଛେ, ନାଇଁ ଚିହ୍ନଲା ଜିନିଷ ମାନକେ ଆପଣ ସାଇତି ରଖିଥନ୍, ମତେ କଲ୍ କରନ୍, ଫଟୋ ଗୋଟେ କାଢ଼ନ୍, ଆରେ ଇ ଗଛର ନାଁ କାଣା ଆଜ୍ଞା, ଇ ଗଛ କାଏଁ କାମ କରବା, ଏତାର ନାଁ କାଣା ବୋଲି ମତେ ପଚାରନ୍, କମେଣ୍ଟ କରନ୍। ନିବେଦନ କରୁଛେଁ, କମେଣ୍ଟ କର, କିନ୍ତୁ ଗଛକୁ ନି ମାରନ୍, ଗଛକୁ ରଖାଯାଉ। ଆର୍ ଅନୁରୋଧ କରୁଛେଁ, ପ୍ରତ୍ୟେକ ଭଉଣୀ ମାନଙ୍କୁ ଅନୁରୋଧ କରୁଛେଁ, ମା ମାନଙ୍କୁ ଅନୁରୋଧ କରୁଛେଁ, ମା ମାନେ ଏକା ଯେନ୍ଟା ଆପଣ ମାନେ ହଉଛନ୍ ଘରର ଡ୍ରାଇଭର, ଆର୍ ଯେତେ ହଉଛନ୍ ପାସେଞ୍ଜର, ଆପଣ ଯେନ୍ତା ଚଲାଲେ ଘର ହେନ୍ତା ଚଲବା, ଘର ପରିବାର ହେନ୍ତା ଚଲବେ। ଆପଣ ମାନେ ଯଦି ଗଛ ରୁପମା ବୋଇଲେ ସମସ୍ତେ ହଁ ମିଳିମିଶି କରି ଚାଲ ରେ ଗଛ ରୁପମା ବୋଲବେ। ତ ନିବେଦନ କରୁଛେଁ ଭାରତବାସୀକୁ, ଓଡ଼ିଶାବାସୀକୁ ନିବେଦନ, ଶରଣ ପଶୁଛେଁ, ସମସ୍ତେ ଗୁଟେ ଗୁଟେ ଗଛ ରୁପମା। ଏ ଗଛ ନା ଜାଣଲେ ପେଡ଼ି ପେଡ଼ିକା ମୂଳ, ଯଦି ମାର ଫୁଲ୍ ପଡ଼ବାଟା ଗର୍ଭ ଛୁଆ ଜନ୍ମ ହେଇକରି ଯଦି ଲେଟ୍ ହଉଛେ, ଖୁସାରେ ଖୁଜବେ, ଟିକେ ପରା ଟିକେ ଚୁବେ ଚୁବେ ଖାଇବେ। ଏଟା କମ୍ ସେ କମ୍ ବି 10 ଗ୍ରାମରୁ 5 ଗ୍ରାମ ଖଣ୍ଡେ ଖାଇଦେବାର କଥା, ସାଙ୍ଗେ ସାଙ୍ଗେ ଫୁଲ୍ ପଡ଼ବା। ଓଡ଼ିଶା ରାଜ୍ୟରୁ କଳାହାଣ୍ଡି ଜିଲ୍ଲାରୁ ବୈଦ୍ୟ ଧର୍ମ ନାୟକ କହୁଥିଲି। ଯେକୌଣସି ସୁବିଧା ଅସୁବିଧା ହେଲେ ଆପଣମାନେ କଲ୍ କରବେ, କମେଣ୍ଟ କରବେ, କଥାବାର୍ତ୍ତା ହେବାର୍ ଲାଗି କୋସିସ୍ କରମି। ନିବେଦନ କରୁଛେଁ ଯେ ରୋଗୀମାନେ ବହୁତ ଥିସନ୍, ଆପଣମାନେ ସେ ସମୟରେ ମଧ୍ୟ କଲ୍ କରସନ୍, ଯାହାଫଳରେ ମତେ କଥା ହେବାର୍ ଲାଗି ଅସୁବିଧା ହେସି। ଅନୁରୋଧ କରୁଛେଁ, ସକାଳୁ 6ରୁ 9 ଆଉ ସନ୍ଧ୍ୟା 6ରୁ 9 ଆପଣମାନେ କଲ୍ କରବେ, କମେଣ୍ଟ କରବେ, ନିଶ୍ଚୟ ଉତ୍ତର ଦେବି। ଜୟ ଭାରତ, ଜୟ ହିନ୍ଦ। କିନ୍ତୁ ଗଛ ଗୁଟି ଗଛ ରପମା। ଶରଣ।